ଟ୍ରେନିଂ ଯିବା ଆଗରୁ। ଉଠା ଉଠି। ଏଟା ଗୁଟେକେ ପଡ଼ବା ଗୁଟେ 4000 ଟଙ୍କା। ଇଆଡ଼େ ଆସ, ଦିଦି ଆସ। ଇଆଡ଼େ ବି କାମ। ଜୁହାର। ସିଆଡ଼େ ଯିମା। ଆଜି ରବିବାର। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ବର୍ତ୍ତମାନ ଇଟା ଯେନ୍ ମୋର୍ ଭେନେଇ ହାତୀର ଇଟା ରଙ୍ଗ ମରା ନୁହେଁ ହୁଏ, ସବୁ ଗୁଟା କାଠର ନାଇଁ ଭେନେଇ, ଇଟା ଗୁଟା କାଠର। ଯେନ୍ଟା କି ଆମର୍ ଚିତ୍ରକାରର ଯେନ୍ଟା ମହାରଣା ପରିବାର ଇ ସବୁ କାମ ମାନେ କରି ଆସିଛନ୍। ଇଟା ରଙ୍ଗ କରବାର୍ ବାକି ଅଛେ। ଆପଣମାନଙ୍କୁ ଭିଡିଓ ମାଧ୍ୟମରେ କିଛି ପହେଲା ଯେନ୍ଟା କରେଇଥିଲି ଛୋଟ ଛୋଟ ମୂର୍ତ୍ତି ମାନେ, ପ୍ରତିମା ମାନେ, ଇଟା ଗୁଟେ ରାଧା କୃଷ୍ଣଙ୍କର ଗଛ ତଲେ ଯେନ୍ଟା ଇଟା ଦେଖିପାରୁଥିବେ, ଇଟା ଗୁଟେ କଲର୍ ବାକି ଅଛେ। ଆଉ ଇଟା ରଙ୍ଗ ମାରିଦେଲେ ଗୁଟେ ଅଲଗା ତାର ସୁନ୍ଦର ଦିଶବା। ଇଟା ସବୁ ଗୁଟା କାଠର ନାଇଁ? ଗୁଟା କାଠ। ଆଉ ସବୁ ଗୁଟା କାଠର ଇଟା କଲାକାରୀ ଏ। ସବୁ ରାଧା କୃଷ୍ଣ ଚାଲିଛେ। ଆପଣମାନେ ଯଦି ନେବାର୍ କେ ଚାହିଁବେ, ମୋର୍ ନମ୍ବରରେ ଯୋଗାଯୋଗ କରବେ। କିଛି କିଛି ନେଗୋସିଏସନ୍ ହେଇଯିବା ଆପଣମାନଙ୍କର ଲାଗି। ହଁ, ଆଉ ପହେଲା କେତେ ଗୁଟେ? ଏଟା ରାମ ମହାପୁରୁ ନାଇଁ? ବାଃ। ଏଟା ଦେଖୁନ୍, ବ୍ୟାକ୍ ସାଇଡ୍ ରେ କାମ ଅଛି। ଗୁଟେ କାଠର ଇଟା ତିଆର ହେଇଛେ ନି? ଏଟା 6 ଫୁଟିଆଟା ଆସବା। ହଁ, ଇଟା 6 ଫୁଟ। ଗୋଟେ ଗଛ। ଏଟା ହାତ ଏନ୍ତା ଏନ୍ତା ହେବା। ହେଟା ନୁହେଁ ନା, ଏଟା ଚାଲବା କାମ ଆଉ। ସାଇଡ୍ ସାଇଡ୍ ରେ ହାତ ଅଛି। ଏଟା ଲାଗବା ଏଟା। ଆଚ୍ଛା, ମାନେ ଏଟା ଯିଏ ନେବା ତାପରେ ପୁରା କମ୍ପ୍ଲିଟ୍ କରି କରି ଆପଣ ଦେଇପାରବେ ନି? ହାତୀ ଦେଖୁନ୍, ଇଟା ନିଦା କାଠ ଏ, ତାମାନେ ହାତୀର ବର୍ତ୍ତମାନ ଯେନ୍ଟା ରଙ୍ଗ ନୁହେଁ କରା ଏତେ ସୁନ୍ଦର ଦିଶୁଛେ। ତ ଇଟା ଯଦି ଯେତେବେଲେ ରଙ୍ଗ ହେଇଯିବା, ତାର ଗଜବ ଲାଗବା, ଦାନ୍ତ ଦୁତି ଲାଗଲେ କିସା। ଆଉ ଜାଗାଟା ହଉଛେ ଭବାନୀପାଟଣା ଖଇରପଦର। ଯଦି ଆପଣମାନଙ୍କୁ କୌଣସି ଯଦି ଛୋଟ ବଡ଼ ଠାନୁ ନେଇକରି 6 ଫୁଟ ଠାନୁ ନେଇକରି ଆମର୍ ପାଖେ ମିଲିପାରବା, ଆପଣମାନେ ଯଦି ନେବାର୍ କେ ଇଚ୍ଛୁକ ଅଛନ୍, ତାହେଲେ ଆମେ ଅବଶ୍ୟ ଘରକେ ଗଲେ ପହୁଞ୍ଚେଇ ଦେମୁ। ଆଉ ମୋର୍ ନମ୍ବରରେ ଯୋଗାଯୋଗ କରବେ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଚାଉରପୁର ସୁତିଆରପଡ଼ାରୁ ବିପିନ ବୁଢ଼ୀ।